ଆଇ ଟିକେ ଗାଇଦବୁ ବାବୁ। ଏ ବାବୁ, ଛି ରେ ନାନୀ ଟିକେ ଗାଇଦେ। ଛି, ଛି, ଛି ରେ ନାନୀ କହିଦେ। ପଡବୁ ପାଇପ୍ ଥି। One, two, three, four. କାଣା ଧରିଛ ଏଟା? ଜୁଇ ମା ଡାକୁଛେ ଯା। କାଁ ହେଲା କହିଦେ। ରହୁଛେ କଟେ ହେଇକରି ଆର୍ ବୁଝା ମୁନୁଷ ମେ ତାର। ଏ ବାବୁ, ଗାନା ଗାଇଦେ। ସେଟା ଗୋଟେ ଭିଡିଓ ତ କିଛି ଦେଖ। ସେ ବନିଛେ ଆଜ୍ ଭାତ, ଉଇଲ୍ ଶାଗ୍, ଆଉ ଇଟା ଚିକେନ୍। ଇଟା ରାନ୍ଧିଛେ ମୋର୍ ଝିଅ। ଦେଖ, କେନ୍ତା ଦିଖୁଛେ ସୁନ୍ଦର। କାଣା ଫିରୋଜ? ଦାଏଲ୍ ନି ରାନ୍ଧି ତ ବେଲେ ଟିକେ ଏନ୍ତା ପାଏନ୍ ଦେଇ ଦେଇଛୁଁ, ଝୋଲ୍ ଲେଖେ କରିଦେଇଛୁଁ। ଦେଖେନ୍ ବାଟି କରି ଆନଲା ଚଟନି ସିଲର। ଖାଏମୁ ଏଖେନ୍, ଜମ୍ ଖାଏମା। ଦୂରେ ନି ବନା। ଷ୍ଟପ୍ କର। ଏଇଟା ମୁଇଁ ବାଢ଼ି ପକାଲି ସବକରି ଲାଗି। ଆଉ ଆମେ ଏଇଟା ଖାଇକି ବସିଗଲୁ, ଏଇଟା ଏଖେନ୍ ଖାଏମୁ। ଖାଇ ଖୁଆ ସାରଲୁ ଆଉ ଗୁଟେ ବିଦ୍ୟୁତ୍ ବିଲ୍ ଲାଗି ଗାଡ଼ିଟେ ଆସିଛେ ଦେଖ। ତାରପରେ ଏଇଟା ଗୁଟେ ପାର୍ସଲ ଆଇଥିଲା। ହୋ, ଏଇଟା ଆଇଛେ କେଁ? ଏଇଟା ସନ୍ଧ୍ୟା ବେଲା ଟାଇମ୍ ଏ, ଆଉ ଆମେ ଯାଉଛୁଁ ଗୁଟେ ଭାଇ ଛୁଆର ବାର୍ଥଡେ, ଇ ଆମର୍ ପାଖେ। ତ ଚଲୋ ଦେଖଉଛେଁ, ଏଇଟା ମୁଇଁ ଆଉ ବାବୁ ଯାଉଛୁଁ। ଚଲ, ଚଲ, ଚଲ। କିଛି ଗୁଟେ ନି ନଉ କେଁ? ରବି ନେ ଏତେ ଲୋକ ଅଛନ୍। ଆଉ ଇଟା ଆମେ ଯାଉଥିଲୁ ଆଇନେ ସବକେ ଭେଟି ପକାଲି ଆଉ ଟିକେ ଜୁହାର ଜୁରି କରିଦେଲି। ଇଟା ଦାଦା ଏ, ଆଉ ସିଆଡେ ବି ବସିଛନ୍ କକା, ଦଦା, ବବା ସଭେ, ଜୁହାର ଜୁରି ଟିକେ କଲି। ଏଇନେ କଥା ଟିକେ ଲାଗଲୁ, କଥା ପଚରଉଥିଲେ ମତେ। ଇ କାକାଟା ମଝିଥି ବସିଛନ୍ ଯେ ତାପନେ ବେଲେ ଏଇନେ କଥା କୁଥି ଟିକେ ଲାଗଲୁ। ମାଇକ୍ରୋଫୋନ ଲଗେଇଥିଲି ମୁଇଁ, ଆଉ ଅନ୍ କରିକି ଭୁଲି ଯାଇଥିଲି, ଏଥିର୍ ଲାଗି କିଛି ସାଉଣ୍ଡ ହିଁ ନି ଆଉଥିଲା, ସବୁ ବନ୍ଦ ହେଇଯାଇଥିଲା। ବେଲେ ଏଇନେ ଟିକେ ଭଏସ ଓଭର ଦେଇଦେଲି ମୁଇଁ। ଆଉ ଆମେ କେନ୍ ଘରକେ ଯାଉଛୁଁ, ଚଲ ଦେଖାବି ବାର୍ଥଡେ। ଆଉ ଇନେ ବାବୁ କାନ୍ଦଲା, ନି ରହେଲା ବେଲେ ମୁଇଁ ତାକେ ଘରକେ ଆନି ଆସଲି, ବାର୍ଥଡେ ଷ୍ଟାର୍ଟ ନି ହେଇଥିଲା ନା। ଆମେ ଯାଇଥିଲୁ ବାର୍ଥଡେ ଘର୍ ନା ବାବୁ, ବାବୁ କାନ୍ଦଲା ବେଲେ ପଲେଇ ଆସିଲୁ। ଆଇଲା ଆଉ ବାବୁ ଭାତ ଖାଇଲା। ଆଉ ଏଇଟା ଆନି ଦେଇଛନ୍। ଆ ଦେଖ ପିନ୍ଧ। ଏ ଝିଅ, ଆ ଖାଇବୁ। ଏଇଟା ମୋର୍ ମାର ଦିଦି ଆସିଛେ ଆମର୍ ଘର୍। ଝିଅ ଗୋ, ଆ ଖାଇବୁ। ପଲାଉ ଭାତ, ପୁଡ଼ି, ଅଙ୍ଗୁର, ଚକୋଲେଟ୍, କେକ୍, ତରକାରୀ, ପିଠା, ଚଟନି। ଏଟା ବାବୁ ଖାଉଛେ। ଏ ବାବୁ, ଟୁପି ଟିକେ ପିନ୍ଧ ଦେ ତ, ଟୁପି। ଆ ଦେ ଦେଖ ଟୁପି। ଏଟା ବାବୁକେ ମତେ ଦେଇଛନ୍। ବାବୁ, ଟୁପି କାହିଁ ଦେଲୁ? ଏ ପାପା, ଏ ପାପା, ଚଟନି ଅଛେ, ଚଟନି ହୁ ଅଛେ, ହୁ ବେଟା, ହୁ ଅଛେ, ଖାଇବୁ ପାପା? ଧର। ଧର, ଚକୋଲେଟ୍ ଫାଡ଼ି ଦେଲି, ଧର। ଇନେ, ଇନେ ବାହାରବା ଇନେ। ଧର। ଧର। ଟୁପି କାଇଁ ଗଲା? ଟୁପି ପର୍ସ ଦେ ଆନ୍ ତ। ଟୁପି ଆନ୍। ୟା, ଟୁଡ଼ୁକ୍। ନାଇଁ ପିନ୍ଧୁ? ମୁଇଁ ପିନ୍ଧବି। ଆବ କାଣା ଖାଉଛୁ? ଆଗ ଖାଇବୁ ଆ, ଖାଇବୁ ଆ। ଏଇଟା ଖାଇମା। ଧର। ଆଉ ଭିଡିଓଟା ଏତିକି ଥିଲା। ଭଲ୍ ଲାଗିଲେ ଲାଇକ୍ କରବ, କମେଣ୍ଟ କରବ, ସେୟାର କରବ, ଆଉ ମୋର୍ ଚ୍ୟାନେଲକେ ସବସ୍କ୍ରାଇବ କରିଦେବ। ଫିର୍ ଭେଟ୍ ହେମା ଆଉ ଗୁଟେ ନୂଆ ବ୍ଲଗ ସାଙ୍ଗେ। ଟାଟା, bye bye.